ତ ଚାଲୁନ୍ ଫ୍ରେଣ୍ଡସ୍, ବଡ଼ି ପକା ହବ, କଖାରୁ ବଡ଼ି, ବିରି ଆଉ କଖାରୁ ବଡ଼ି। ଦେଖମା, ଏ ମାଙ୍କଡ଼ ଘରେ ବିରି ପାଛାରିଲାନ। ଆଉ ତା ବିରିଟା ପଛରା ପଛରି ଚାଲିଛେ। ଦେଶୀ ବିରିଟା ଦେଖୁନ୍, ଯେନ୍ ବାଲି ଗୁଡ଼ି ମାଟି ସବୁ ଅଛେ କି ନି, ଇକ ସବୁ, ୟାକୁ ସବୁ ନିକେଇକି ପଛରା ହଉଛେ କେଲେଇକିନା। କଖାରୁ ବଡ଼ି କାଇଛେ, କଖାରୁ କାଇଛେ। ହଉ, ମୁଇଁ ଦେଖେଇକିନା ଆଉଛେ କଖାରୁ। ଇଟା ଦେଖୁନ୍, ସାନ ଭାଉଜ ଆଉ ମୋ ନାନୀ, ବଡ଼ ନାନୀ ଆଉ ଗୁଡ଼ି ବାଛୁଛନ୍, ସାଡ଼େ ସୁରମା ରାନ୍ଧୁଛନ୍ ମଝିଆ ଭାଉଜ। ଏଇଟା ଚାଲିଛନ୍ ସବୁ ସମସ୍ତେ। ତାଙ୍କ ପଛରେ ମୋର୍ ମା ବି ଇନେ ବାଛୁଥିଲେ, ତ ସେମାନେ ଯାଇଛନ୍ କଖାରୁ ବଡ଼ି ଦେଖେଇବାର୍ ଲାଗି। ଚାଲୁନ୍, ମୁଇଁ ଦେଖଉଛେଁ କଖାରୁ ବଡ଼ି। ଧାନ ଫେରି ଘରେ ସିଝା ହଉଛେ। କାଇଛେ, କଖାରୁ କେନେ ଅଛେ? ଆଉ ଏଟା ଧାନ ସିଝା ହଉଛେ ବାରିପଟେ। ଫାଷ୍ଟ ଆଇଲା ବେଳକୁ ଯେନ୍ ଦେଖିଲି ଧାନ ଶୁଖୁଛେ ହେନେ। ଆଉ ଏପଟେ ଦେଖୁନ୍ ପାଣି କଖାରୁ, ଏପଟେ ଦୁଇଟା ଥୁଆ ହେଇଛେ, ସେଟା ଗୁଟେ। ଏଇଟା ଯେନ୍ କୁଲରଟା ବିଗିଡ଼ି ଗଲା କିନି, ଘରେ ପକେଇ ଦେଇଛନ୍ ବାରିପଟେ। ଆଉ ଦେଖିପାରୁଥିବେ, ମା ଏପଟେ ଧାନରେ ବ୍ୟସ୍ତ। ବାଫଲାନ କାଇଟା? ଭଲ୍ କି ନି ବାଫେ କାଁ ସେ? ଧାନ ହତଲା ହଉଛେ, ଏଇଟା ହତଲେଇସୁଁ ବୋଲସୁଁ ଆମେ। ମାନେ ତଳଟା ଉପରକୁ, ଉପରଟା ତଳକ କରାହଉଛେ। ଆଜି ଅଧା, କାଲକି ଅଧା କରିକି ମୁଇଁ ଭିଡିଓଟା କମ୍ପ୍ଲିଟ୍ କରବି। ଆଜି ଅଧା ଏଟା କେଲା ହଉଛେ, କାଲକି ଦଳିକିନା ବୁତରା ହବା। ତାରପରେ ପର୍ ଦିନକେ ଫେର୍ କାଲକି ବରି ବୁତରା ହବା ପରେ। ତମେ କେଁ ତୁନ୍ ରାନ୍ଧଛ ଗୋ? କେଁ ତୁନ୍ ରାନ୍ଧଛ ତମେ? ଟମାଟର ଖଟା। ତାରପରେ ଆମେ ଖଟା ରାନ୍ଧିକି କୋବି ତୁନ ବସେଇଛୁ। ତମେ ଏଟା ଖଟା ରାନ୍ଧିକି କୋବି ବସେଇଛ? ତ ଏଥିରେ ଭନ୍ତା କାଚି ମିଶେଇଛ, ଭଲ୍ କଲର୍ ନାଇଁ ଦେଖାଯାଉ। ହଉ, ଇନେ ବସ୍ମା, ଆମେ ଟିକେ ଦେଖେମା ତାଙ୍କର କିଏ କିଏ କେନ୍ତି କେଲେଇ ଜାନିଛନ୍ ଯେ ବିରି। କମ୍ ସେ ମାଟି ଅଛେ। ଖୋଲା ମାଟିରେ ତ। ଏ ଭଗବାନ, ବଡ଼ ବଡ଼ ମାଟି ଥିଲା, ଏତ୍କି ଫେର୍ ନେଲାନ, ଏତ୍କି ମାଟି। ଏତ୍କି ଗୁଡ଼ି ବାହାରିଲା ନା, ଚାପଲେ ବି ଏତ୍କି ହେବା। କେଲେଇ କେଲେଇ କରି। କେଲେଇ କେଲେଇ କରି ଇଟା ଏତ୍କି ଏତ୍କି ମାଟି ଠେଲା ବାହାରୁଛେ। ବଡ଼ ବଡ଼ ମାଟି ହେଲା ନାଇଁ? ବଡ଼ ବଡ଼ ଠେଲା। ଏପଟେ ସଫା ବିରି। ଏପଟେ ସଫା ବିରି। କାଣା? ହେ ବଲଟା ଜଲୁଛେ ତ କାଇଁ ନା। ବିରି ବୁତରା ସଇଲାନ, ଏଇଟା ଦଳା ହଉଥିଲା ଯେନ୍। କଖାରୁ କୁରା ହଉଛେ ଏଇଟା। କଖାରୁ ବରି, ପାଣି କଖାରୁ। ମୋର୍ ମା ତ ଆଡ଼େ ଟିକେ ଦେଖବା କେନେ, ଆଡ଼େ ଦେଖିଲେ ସିନେ। ହଁ। ଏଇଟା ପାଣି କଖାରୁ କୁରା ହଉଛି। କଣ କରିବ? କଣ କରିବ ଏଇଟା? ଏଇଟା। ପାଣି କଖାରୁ କଣ ହେଇସି ମୁଁ ତ କାଇଁ ଜାଣିନି। ଏଇଟା ଯେମିତି ଖାଇଲେ ଏମିତି ଭଲ। ବଡ଼ି। ବଡ଼ି ହେଇଯାଉ। ବଡ଼ି। ବଡ଼ି ହୁଏ। ଏଇଟା ପାଣି କଖାରୁ। ଆଉ ମୁଜି ବଡ଼ି କରିବନି କି? ମୁଜି ବି ହେବ। ଏଇଟା ଭଲ ଟେଷ୍ଟି ମୁଜି। ଟେଷ୍ଟି, କାଡୁମ କାଡୁମ କରିବ। ଗରମ ଗରମ କରିବ ଏଇଟା ପୁଡ଼େଇଲେ, ଆଉ ରାନ୍ଧିଲେ ଭଲ ହବନି। ଭଲ ହବନି? ନା, ଏଇଟା ଭଲ ଟେଷ୍ଟି ଆସୁନି। ପାଣି କଖାରୁ ସବୁ ସମସ୍ତେ ପାଉନାହାନ୍ତି କରିବାକୁ। ହଁ, ପରିଶ୍ରମ ପଡୁଛି ଆଉ। ଚାରିଟା କଖାରୁ। ଚାରି ଡବା ବରି ହବ। କଣ ବିରି କେତେ ଦେଇଛ? ଚାରି ତାମ୍ବି, ମାନେ ଚାରିଟା କଖାରୁକୁ ଚାରି ତାମ୍ବି। ଏଇଟା ଟିକେ ଏଇ ସାଇଜର ପାଣି କଖାରୁ ଆଉ ଗୋଟେ କଖାରୁକୁ ଗୋଟେ ତାମ୍ବି ବିରି। ମାନେ ତାମ୍ବି, ମାନେ କିଲୋରେ ଅଧିକ ହବ ଆଉ। କିଲୋରେ 4 କିଲୋ। 5 କିଲୋ ହେଇଯିବ। 5 କିଲୋ ହେଇଯିବ। କିଲୋରେ। ଆଉ ତାମ୍ବିରେ କୋଉଟା? ଏଇଠି ସବୁ ଚୁନ ହଉଛି। ପୁରା ପାଟ ହେଉଛି। ପାଟ ହଉଛି ଯେ ସେଇଟା ମିଶିବ, ମେଟ୍ ଧରିବ ଏଇଟା। ଏଇଟା କଖାରୁ କରୁଛୁ, ଏଇଟା ବରି କରିବୁ। ଏଇଟା ଚାରି। ଏ ମୋ ନାନୀ ଭଲ ଜାଣିଛି କହି ଆଉ। ଏଇଟା ମୁଁ କହିବି। ଏଇଟା ମୋ ବଡ଼ ନାନୀ, ସେ ଭଲ ଜାଣିଛି କହି। ଏଇଟା ମତେ ସେ କହିବାରେ ତାକୁ କେହି ପାରିବନି। ହଁ, ତାକୁ କଥା କହିବାରେ କେହି ପାରିବେନି, ଖାଲି ହଁ ମାରିବ। ଯାଉଛେ। ଦେଖୁଛ ଏପଟେ। କରିପାରିବେନି ହେଲା। ଏଇଟା କେହି ଆମ ଇଚ୍ଛା ହେଲା ବୋଲି ଆମେ କରୁଛୁ। ଏଇଟା ଅଛି, ମେନ୍ କଥା ଅଛି କଖାରୁ ଅଛି। ଅଛି। ଆଉ ଏଇଟା ତ ମିଳୁନି, ଆଉ ଲୋକ ପାଉନାହାନ୍ତି, କରିବେ କଣ? ଏଇ କଖାରୁ ସହଜରେ ଏଇ ଜିନିଷ ସହଜରେ ମିଳୁନି। ଏଇ କଖାରୁ କେତେ ଆଗ୍ରହ କରିକି ଆଣା ହେଇଛି ହେଲା। ହେଇରା। ସେଥିପାଇଁ ଏଇଟା ପାଣି କଖାରୁ କରାହଉଛି। ଏ ହେ ବୋଲଛେ। ସବୁ ଦବ ଦେଇକି। ଏ ହେ। ଏଇଠି ମଲେ କୁଟି କୁଟି। ପୁରା ଏଇନା ଆର୍ 4 ଘଣ୍ଟା କୁଟି ଦେଇଦବ, ପୁରା ବାଟ ପାଖ ନାଇଁ ପଡେ ହେଲା। 4 ଘଣ୍ଟା। ଏମିତି ସେଣ୍ଢିଆଣିଟା 4 ଘଣ୍ଟା କୁଟବା ଇଏ। ଏ ତ ଏତ୍କି କୁଟଲା ଲୋକ ତ ମଜା ବାହାରି ଯିବା। କେନ୍ତି ତିନି ଜଣ ହେଲା ବୋଲିକିରି ଟିକେ ରଖିଆ। ହଁ, ଏତ୍କି ହେବା ଗଲା ମ। ପାଲିସ ହେଲାନ। ଇଟା ବିରି କୁସା ହଉଛେ କି କଖାରୁ ବରି ହଉଛେ ବୋଲି କହିବି। ତୁଇ ସୁଲତନା ସବୁ ଆଡେ ଥାଡେ କୁଟୁ। ଯେନେ ଯାହା ଜାଣିଛୁ କହି ଚାଲ। ଦେଖଲା ବେଳକୁ କେଭେ କେଭେ ବରି କରିଛୁ ତି। ବୋଲେ ତମେ ନା ଜାଣି କେନ୍ ଯୁଗରେ ଅଛ? ଉପରେ, ଉପରେ। ତୁଇ କୁମ୍ଫିରୁ ସବୁ ଲଣ୍ଡା କରି ସାରିଲୁନ ବଲ୍। କେବେ ପଛାଡ଼ୁ ପିଟୁଛେ ମତେ? ଇଟା ନାଇଁ ଅଡୁ ଇନଟାର। ଏ ଦେ ଇଟିକାକୁ ରହିଥାଉ ଏଠାନେ। ଇନେ ଅଡ଼ିଲେ ବାଲିଆ କଇଟା ଚୁଛା। ଏଇଟିକାକୁ। ବାଲି ଯାଉଛେ ତତେ ଖାଲି। ତୁଇ ସୁଲତାନ ଖାଲି ଆଡେ ଆଡେ କୁଟୁ। ଯାହା ଜାଣିଛୁ ଇଚୁଟା କହି ଚାଲ। ସକାଲେ ମାଟି ଲେସିଲି ସେ, ମନ୍ତା ଗୁନୁମା ନୁଡା ଦେଲା ବେଲାରେ। ଏନ୍ତି କରି ବିରି କୁସାରା ଧାଇ ଧାଇ କିନି। କିଏ କେତେବେଳେ ଡୁଙ୍ଗୁଛେ, ଖାଇବା କାଟିଲା ଟେ ଧ। ହଁ, ତାର ଯେନ୍ତି କୁଟୁଛନ୍ ଛେଲା ହୁଅନ୍ତା। ଢେଙ୍କି ଲୋପ ପାଇଗଲାନ ପରେ ଏବେ। ସେ ବୋଲେ ମୁଇଁ ନା ଧାନ ହଁ, ତାହେଲେ ପୁରା ଧାର କି ଥୁଇଥିବେ। ଆଗ ଦିନ ଧାନ ବାଇ ଚାନ୍ସ କିଏ କେନ୍ତି। ମାଟି ଥିଲା, ଏ ଭଗବାନ। ସବୁ ଯାକ ମାଟି। ୟାକ ବାଲି। ତୁଳସୀ ଜଟ। ଇଏ କେଡ଼େଖା ଡୁଙ୍ଗୁଛେ କି ଇଏ, ଇଟା, ଇ ଚିଆଁଟା। ପ୍ରଜ୍ଞା। ଏ ଭଗବାନ, 2 କିଲୋ ସିଙ୍ଗାଣି ଲାଗିଛେ ନାକରେ। କାଇଁଟା ଗୋ? ଫଟୋ। ହଁ, ହଁ, ଫଟୋ ରହିଥ। ରହିଥ, ଫଟୋ ରହିଥ। କୁହା ଥରେ, ଶୁଭଲା ନାଇଁ। ହଁ, ମ। ସେ ତଲ ଆଡ଼େ ବାର ବାର। ଦେଖ ତ, ଏମିତି କରୁଛ, ମ। ଦେଖ ତ, ମ। ଇଟା ଦଉ। ଇଟା କାଣା କାଣା ବାଟଲ? ଜିରା, ଜିରାକୁ ଆର୍ କାଣା ଲୋ ଇଟା? ମର୍ଚ। ନାଇଁ ଲୋ, ତମ ଦିହକ ଦେବି କ୍ୟା? ମୁହଁକ ନେଉଛେ କାଁ? ହାତଟା ନେଉଛେ ଖାଲି। ହାତଟା ଖାଲି କରୁଛେ। ଫେଣା ହଉଛେ ଇଟା ବରି। ତାପରେ ବିରି ଆର୍ ସେ ପାଣି କଖାରୁ ଦେଇକିରା ଗୋଳା ହଉଛେ। ଇଟା ଯେ ଫେଣିକି ଆଡ଼େ ରଖା ହେଲାନ, ଦେଖୁନ୍ ମର୍ଚ ଗୁଣ୍ଡ ଟିକେ ଟିକେ ଜଣା ପଡୁଛେ, ଲାଲ୍ ଲାଲ୍ ହେଇକି ସବୁଆଡ଼େ। ଇଟା ହବ ବରି। ଏପଟେ ବଟା ହଉଛେ। ହ୍ୟାଲୋ, ବାଟୁଛ ଯେନ୍ ହେଟା ଦେଖାଉଛେଁ। ହଁ ତ। ହଁ ତ। ଏଟା ଖାଲି ବିରି। ହଉ ମା, କେତେଟା ରାତିରୁ ଉଠିକି ବାଟିଲନ? 3ଟା। କିଏ କିଏ ବାଟିଲ କି ଏକଟିଆ? ଦେଖ ତ। 3ଟା ରାତିରୁ ଦେଖ ତ ଉଠିକି ବାଟିଛନ୍। ହଁ ତ, ଟିକେ ଟିକେ କଥାରେ ମ। ଖାଲି ମ ମ ହଉଛ କାଇଁ ଲୋ? ମାଉସୀ, ମାଉସୀ ଏନ୍ତି ନାଇଁ କରସି? ଚଣ୍ଡିଖୋଲ ମାଉସୀ। ଚଣ୍ଡିଖୋଲ ମାଉସୀ ଏନ୍ତି କରଛା କି ନାଇଁ? ତୁଇ ଆଗ ଚାଲ ବରି କର ଆଗ, ଦେଖ ତ। ଚୁଡ଼ିରେ ଷ୍ଟୋନ୍ ପଡ଼ିଯିବା ବୋଲିକି। ଇଏ ବୁଆ, ତୁଇ ଦେଖିଛୁ ପଡ଼ିଛେ? ଖାଇବ ସବୁ ବୋଲଛେ। ତବେ ଜନନୀ। ହଁ, ଠିଆ କର। ହାତ ଶୁଖିଲା ଟିକେ ଟିକେ ହେନ୍ତା। ମତେ ପାଣି ଗୋଟେ ଜାଗାରେ ଦେଲେ ସିନା ଏଇଟା ଥୋଇବି। ଏଟା ଏଥିରେ ପକେଇଦିଅ ପାଣିରେ ନହେଲେ। ପାଣି। ଗୋଟେ ଜମା। ବର୍ଷା ହେଲା କାଲି ସବୁ। ସବୁ ଏନ୍ତି ଝଗଡ଼ା ହେଇଛେ। ଆଉ କାଁ ତ? ଲେ, ଲେ। ଏ ଟୁକି, ହାଁ? ଆଗନେ କରିବା, ମତେ ତ ବଇଛେ। ରହିଥା, ମୁଇଁ ଆଉ କଥା ହେଇ କରବା। ରହିଥା ଟିକେ। ସେ, ହଁ। ନାଇଁ, ଲାଜ ଲାଗେ, ଏବେ ପାଞ୍ଚ ଥର। ଚଣ୍ଡିଖୋଲନ କାମ କରୁଛି। ନାଇଁ, ଲାଜ ଲାଗ୍ସି ତ, ଗୁଟେ ଗାଁକୁ ବାହାରି। ଗୁଲ୍ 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 ହଉଛେ, ଏଟା ଶୁଖା ଚାଉଲ ବଲି ବୋଲି ହଉଛେ। ଏଟା ତ ଲମ୍ବିଆ। କଖାରୁ ଲମ୍ବୁଆ ନା? ଏମିତି ସରୁ ସରୁ ଆକାରଟା ଜାଗା ବଲି ହେଲାନି ନା? ସେଇଟା ଘନାଟା ହେଲେ। ହେତ୍କି କର, ଆନେ। ସବୁଆଡ଼େ ଗୁଟେ ଗୁଟେ ଗେଞ୍ଜି ଆନ ମା। ଏ ମା, ଆରାମ ଫେର୍ ବୋଲଛେ। ଖାଲି ମା। ତୁଇ କେଡେ ଆଉ କଲୁନ ହେଟା, ଛେତଲା ଛେତଲା। ମୁଇଁ ପୂଜା କରବା ଭାଇ ନାଇଁ, ପୁରା ଥୁଇ ଦେଲେ ଏନ୍ତି କରିଦେଲି। ସେ ମା ତ ଏତ୍କି ଗୁଲୁ ଏତ୍କି ନୁ, ମୁଇଁ ମଝିଟା ଯାହା ହେନ୍ତା କରି ଦେଲି କି ମୁଇଁ। ମା, ଏତ୍କି ମୁଇଁ କରି ରଖିଲି, ସେ କେତେ ତିନି ଡବଲ କଲା। ତୁଇ ତ ଏତ୍କିରୁ ମାତ୍ର କରିଛୁ, ଏଟା ଇ ଗଣ୍ଡାକୁ ଏତ୍କି। ମା ତ ଆଡ଼ୁ କରିଛୁ ସବୁ। କେନ୍ଟା ମୁଇଁ ଇଟା ନାଇଁ ଗାଡ଼ି ଯାଇଛେ, ଇଟା ଗାଡ଼ି ଯାଇଛେ। ଇଟା କିଏ ଗାଡ଼ିଛେ? ହଁ, ହଁ, ତୁଇ ଗାଡ଼ିଛୁ। ହେତ୍କିରୁ ତ କରିଛୁ ଇ ଯାକ। ତୁଇ ହେତ୍କି ନେବୁ ଦେଖ କହୁଛ, ମୁଇଁ ଏତ୍କି କରିଛେ, ମୁଇଁ ଏତ୍କି। ଦାନା ମାରିକି। ଶୁଭ ମା ତ କିଛି ନାଇଁ କରି, ଏମାନଙ୍କୁ କାଇଁନା ଦଉନ୍ତି। ବସି ଯାଇଛେ ସେ। ବସି ଯାଇଛେ। ଖାଇ ଖାଇ ଉଠେଇଲା। ହେନ୍ତି ହେଲେ ତ ସେ ମାମୁନି ମା କିଛି ନାଇଁ କରି, ତାକୁ କିଛି ଦିଆ ନାଇଁ ହୁଏ। ଇଏ ବୁଆ ବିରି ଚଢ଼େଇକି ଯାଇଛି। ନାଇଁ, ତୁମର ଛାଇ ପଡ଼ି ଯିବା ବୋଇଲା। ସେ ସଙ୍ଗୀତା ତ ଚୁଛାମି ଦିନ ଚଢ଼ି ଯାଉଛି। ସେ ଯେବେ ଚଢ଼େଇ ଦେଇଥିଲେ ନାଇଁ ସେଇଟା। ସେଟା କହି ଯାଉଛେ ମତେ। ମତେ କହି ଯାଉଛି। ଚୁଛାମି ଦିନ ହଲ ଜଣେ ଆଇ ଘିଚିଲେ ୟା ହବା। ଘିଚବା ଯେ ତାକୁ ଚଢ଼େଇ ଦେବି, ତୁଇ ତ ଥାଇ ତୁ ଉପରେ। ସେ ଟାଟିଟା ଘିଚି ଘିଚି ଲାଗେ ଟାଟିଟା। ସଙ୍ଗୀତା, ସଭିଏ ତ ଟିକେ ଟିକେ କରୁଛ, ଆର୍ ହେନ୍ତି କଲେ ହେବା ହେଲା। ହେଡ଼କିରେ ଟାଟିଟା ଘିଚିଲା ନି। ପଇସା ଦିଅ, ମୋ ସଖିଆ, ମୋ। ମୋ ଦେଖ ତ। ମୋ। ଫେର୍ନି, ହେରି ଫେର୍ନି। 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 ବିରି ଯାକ ଫେର୍ନି। ମୋ। ଗାଡ଼ି କେନ୍ ବଇଲା? ଏବେ ଇଟା ଗୁଟେ ଥରେ ଇଟା କରି ସାଇଲୁଁ, ଆଉ ଗୁଟେ ଥରେ ଇଟା ଏତ୍କି ହେଲା। ଚାଲୁନ୍, ଏବେ ଯିମା ଘରକୁ।